ମାନେ, ନମସ୍କାର। ହାପି ବିଶ୍ୱକର୍ମା ପୂଜା। ତ ଆଜି ହଉଛେ ବିଶ୍ୱକର୍ମା ପୂଜା। ମୁଇଁ ପୂଜା ପୂଜିଟା ସାରିଲିନ, ଆଉ ଆୟାନ ବାପା ଘରେ ଗାଡ଼ି ପୂଜା କରବେ, ତ ଯାଉଛନ୍ ତଲକେ ଯିବି, ସବୁ ସାମାନ ତାଙ୍କୁ ନେଇଦେବି, ପୂଜା କରବେ। ଆଉ ଆମର ଆଡ଼େ ଦେଖୁନ୍ ପୁରା ବର୍ଷା ହଉଛେ ଆଜି ବି। ବେଶୀ ଜୋରେ ନାଇଁ ହେବା, କମ୍ କମ୍ ବର୍ଷା ହଉଛେ। ତ ମୁଇଁ ଯାଏସି, ଏଇଟା ମୁଇଁ ମନ୍ଦିରରୁ ବି ଆସି ସାରିଲିନ, ଯାଇଥିଲି ଆମର ଇନ ହନୁମାନ ମନ୍ଦିର ଯାଇଥିଲି, ତ ଆସି ସାରିଲିନ, ଘରେ ବି ପୂଜା କରି ସାରିଲିନ। ବାକି ରହିଲା ଆମର ଆୟାନର ସାଇକେଲ ଆଉ ଆୟାନ ବାପାର ଗାଡ଼ି, ତ ପୂଜା କରମୁ। ତ ଚାଲୁନ୍ ଯିମା ତଲକେ। ଦେଖୁନ୍, ଏଇଟା ମୁଇଁ ସବୁ ବାହାର କରେଇଦେଲିନ, ଆଉ ଏଇଟା ବି ଲୁହା ଦୁଇଟା ଆମର ଯେନ୍ କାଣା କାଣା ଏଇଟା ଯେନ୍ ମୁନା ଆଉ ପ୍ଲାସ୍ ଥିଲା ବି, ସେଟା ବି ଧୋଇକିରି ଏଇଟା ପୂଜା କରମୁ ବୋଇଲେ ରଖିଦେଇଛେ। ତ ଚାଲୁନ୍ ଯିମା। ହେରେ, ହେରେ। ଧୋଇକି ପୁରା ଗାଡ଼ି ବି ଆଜି ସକାଲୁ ଆସଲେନ ସର୍ଭିସିଂ କରିକିରି। ସାଇକେଲ ଆନ, ଆମର ବାବୁର ସାଇକେଲ ବି ଆନ। ହଁ, ତୋର ସାଇକେଲ ତୁଇ ପୂଜା କରବୁ? ହଁ। ଫାଇନାଲି ସାଙ୍ଗମାନେ, ଆମର ପୂଜା ସରିଗଲା। ଆଉ ଏଇଟା ମୁଇଁ ଟିଫିନରେ ବନେଇ ଦଉଛେଁ ଆଲୁ ପକୋଡ଼ି। ଆଜି ଆକ୍ଚୁଆଲି ଉପମା ବନାବି ବୋଲୁଥିଲି, ଆଉ ସୁଜି ସରିଯାଇଛେ ଯେହେତୁ କିନି, ତ ଆୟନ ବାପା ବୋଇଲେ ଯେନ୍ଟା ଫଟାଫଟ ହେବା ଜଲ୍ଦି ବନ କହିଲେ ବୋଇଲେ ମୁଇଁ ଏଇଟା ଆଲୁ ପକୋଡ଼ି ବନେଇ ଦଉଛେଁ ବୋଇଲି, ଆଉ ଏଇଟା ଆଲୁ ପକୋଡ଼ି ବନେଇ ଦଉଛେଁ। ଆଜ୍ ବିଶ୍ୱକର୍ମା ପୂଜାଟା ଯେହେତୁ ସେ ଡ୍ୟୁଟି ନାଇଁ ଯାନ୍, ଆଜି ଘରେ ବି ରହିବେ, ତ ବାହାରକେ ଯାଇଥିଲେ ସିନା ବାହାରେ ଖାଇ ଦେଇଥିତେ ବୋଇଲେ, ହେଥିର୍ ଘରେ ଅଛନ୍ ଯେହେତୁ ଆଲୁ ପକୋଡ଼ି ଛାନି ଦେସି ବୋଇଲି, ଆଉ ଏଇଟା ଆଲୁ ପକୋଡ଼ି କରିଦଉଛେଁ। ଆଉ ବର୍ଷା ପାଗ ବି ହଉଛେ କିନି ବୋଇଲେ ସେ ଆକ୍ଚୁଆଲି ପକୋଡ଼ି ଛାନ କହୁଥିଲେ, ତ ବର୍ଷା ପାଗ ଲାଗି ହେଥିର୍ କରିଦେସି ବୋଇଲି ଆଉ କରିଦଉଛେଁ। ତ ଏଇଟା ଖାଇ ଖୁଆ ସାରିଲେ ଏତକର୍ ଅରୁଆ ରାନ୍ଧବା ଆରମ୍ଭ କରିବି। ଆଜି ତ ଅରୁଆ ରାନ୍ଧିବି, ସଂକ୍ରାନ୍ତି ଯେହେତୁ। ଏକ୍ଚୁଆଲି ମୁଇଁ କରସିଁ, ସେମାନେ ନାଇଁ କରସନ୍ କେହି ଘରେ। ମୁଇଁ ହିଁ କରସି ଯେହେତୁ ସମସ୍ତେ ଖାଇଦେସୁଁ ଅରୁଆ, ଉଷୁନା ବି ନାଇଁ ଆଉ ଘରେ କରସି ସଂକ୍ରାନ୍ତି ଦିନ କିନି, ଆଉ ଉଷୁନା ହିଁ ନାଇଁ ଘରେ ଇଏ କରସି। ସେ ଅରୁଆ ହିଁ ରନ୍ଧା ବଢ଼ା କରିକି ରାତି ରୁଟି ରୁଟା ଏନ୍ତି କରିଦେସି। ତ ଦେଖୁନ୍ ସାଙ୍ଗମାନେ, ଆମର ଆଜି ଖାଇବାରଟା ଏଇଟା ମୁଇଁ ବନେଇଦେଲି। ଉପମା ବନାବି ବୋଲୁଥିଲି କିନି, ସୁଜି ସରିଯାଇଛେ, ତ ଏଇଟା ମୁଇଁ ଆଲୁ ପକୋଡ଼ି ବନେଇଦେଲି। ଆର୍ ଆମର ଆୟାନକୁ ଦେଖ, ସେ ଆଲୁ ପକୋଡ଼ି ଖାଉଛେ। ଏନ୍ତା ଖାଇବାର୍ ଲାଗି ତ ପୁରା ସେ ଏକ୍ସପର୍ଟ ପୁରା ନୁନିଆ ଜିନିଷରେ ପୁରା। ନୁନ ଏତେ ଦେଇଛନ୍ ଯେ, ନୁନ ହେତ୍କି ଖା, ନୁନ। ନୁନିଆଟା ଖାଇବାରେ ପୁରା କିନି ଆମର ଆୟାନ ପୁରା ଏକ୍ସପର୍ଟ। ହେଲା। ତ ଆଜି ତ ସଂକ୍ରାନ୍ତି, ମୁଢ଼ି ଖାଇ ନାଇଁ ହୁଏ, ତ ନାହେଲେ ଆୟାନ ବାପାର ମୁଢ଼ି ଆଜି ତାଙ୍କର ଖାଇବେ ବୋଲଛନ୍ ଯେ ମୁଢ଼ି ନାଇଁ ଖାଇ ହୁଏ ଆଜି ସଂକ୍ରାନ୍ତିଟା। ତ ଖାଲି ସାଧା ଖା ହେବା। ମୁଢ଼ି ନା ହେଲେ ପୁରା ତାଙ୍କୁ ଅଧୁରା ଅଧୁରା ଲାଗୁଛେ। ନା ଆଜ୍ଞା ବାପା, ମୁଢ଼ି ବିନା ଅଧୁରା ଲାଗୁଛେ ନା? ଡ୍ରାଏ କରା ହଉଛେ। ନା, ନା। ଖା, ଖା, ଖା। ଆ ତେଲ ପୁଛୁଛନ୍ ରେ। କାଁ କରବ କହ? ଖା, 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 ବୋ, ଖା। ସବୁ ନେଇଆ ତତେ, ତ ସବୁ ନେଇଆ। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର ଅରୁଆ ଭାତ ପୁରା ଫୁଟି ଗଲାନ ଏଇଟା। ଆଉ ସେପଟେ ଯେ ହେଟା କାଟାକୁଟି ବି କରିଦେଲିନ ମୁଇଁ ଏଇଟା ଖଟାର୍ ଲାଗି। ଖଟା ରାନ୍ଧିବି ବୋଇଲେ କିନି, ଲେଥା ରାନ୍ଧିବି ବୋଇଲେ ଏଇଟା କାଟିଦେଲିନ ସବୁ। ଇତାକ ଦେଖନ ଖାଲି ଇନୁ ସେନକି, ଇନୁ ସେନକି ହଉଛେ। ଖାଇଲୁ ତ ଯା ଟିକେ ପଢ଼ବୁ ଯା ତ ଟିକେ ଦେଖମା ABCD। ନାଇଁ, କାହିଁ ପଢ଼ବୁ ତୁଇ? ଏ ତୋର ସାଇକେଲ ଆନଲେ ଯେ ବାପା ତୋଲୁ? ସାଇକେଲ ଆନଲେ ବାପା ତୋଲୁ? ଚାଲ ଦେଖମା। ଆୟା ବାପା, ଇଟା ସାଇକେଲ ଆନଲ କେନି ତୋଲୁ? ସାଇକେଲ ଆନଲ? ଯେ ଧରି ଆନଥି ତ କିନି, ଆର୍ କାଁ କରବ ହେନେ? ହଁ, ଧରି ଆସ ମୋର୍ ସାଇକେଲ। ହଁ। ତ ଫାଇନାଲି ସାଙ୍ଗମାନେ, ମୋର୍ ରନ୍ଧା ବଢ଼ା ସରିଗଲାନ, ଆଉ ଏଇଟା ମୁଇଁ ମହାପ୍ରଭୁଙ୍କର ଲାଗି ବାଢ଼ି ଦେଇଛେଁ, ଯାଉଛେଁ ଭୋଗ ଲଗେଇଦେବି। ଆଉ ଆୟନ ଆଉ ଆୟନ ବାପା ନାଇନ, ବାହାରକେ ଯାଇଛନ୍, ସେ ଆସଲେ ଖା ଖୁଇ କରମୁ। ତ ମୁଇଁ ଯାଇସି ଆଗ ମହାପ୍ରଭୁଙ୍କର ଭୋଗ ଲଗେଇ ଦେଉଥିବି। ତ ଦେଖୁନ୍ ସାଙ୍ଗମାନେ, ମୁଇଁ ଭୋଗ ଲଗେଇ ସାରଲି ଆଉ ଆୟନ ବାପା ପଲେଇ ଆସିଲେ, ଯେନ୍ତା ଏଇଟା ତାଙ୍କୁ ଖାଇବା ଲାଗି ଦେଇ ଦେଇଛେଁ। ଆଉ ଆଜି ମୁଇଁ କଲରା ଭାଜି ଦେଇଛେଁ, ସଂକ୍ରାନ୍ତି ଦିନ ଭାଜସନ୍ କି ନାଇଁ ଯେ କିଏ ଜାନେ, କି ଖାଇସନ୍ କି ନାଇଁ ଯେ ମୁଇଁ ନାଇଁ ଜାନି। ତ ଭାଜି ଦେଇଛେଁ ମହାପ୍ରଭୁଙ୍କର, ବାକି ଭୋଗ ନାଇଁ ଲଗେଇ। ଆଉ ଆୟନ ବାପାକୁ ଖାଇବା ଲାଗି ଖାଲି ଦେଇ ଦେଇଛେଁ, ଖାଇସନ୍ କି ନାଇଁ ଯେ ତ ମୁଇଁ ନାଇଁ ଜାନି। ତ ଭାଜି ଦେଇଛେଁ। କ୍ଷୀରଟା ଶୀତଲ ହଉ, ଖାଇବୁ, ଆଗ ଭାତ ଖାଇଦେ ବାବୁ। ଫାଇନାଲି ସାଙ୍ଗମାନେ, ଏବେ ହେଇଗଲାନ ସନ୍ଧ୍ୟା। ଆୟାନ ଯାଇଛେ ବାହାରକେ, ଆମର ଇନ ଗଣେଶ ପୂଜା ହଉଛେ କି ସେନକି ଇଟା ଦେଖି ଯାଇଛନ୍। ବିସର୍ଜନ ନାଇଁ କରବାର୍ ତାଲି ଆମର ଇନ ଗଣେଶ ପୂଜାଟା ଯେନ୍, ତ ଇନ ଆଜି ଛୁଆମାନକୁ ଇଟା ନଚାଉଛନ୍ କି ନି, ବୋଇଲେ ଆମର ବାବୁ ବି ଯାଇକିରି ଟିକେ ଇଟା ପାର୍ଟିସିପେଟ୍ କରିଦେଇଛେ, ନାଚୁଛେ ଟିକେ ସେ ବଡ଼ମାନଙ୍କର ସାଙ୍ଗରେ। ତ ଆରମ୍ଭ ନୁହେଁ ହୁଏ ତାହେଲେ ଏଇଟା ଆମର ଆୟାନ ଯାଇକି ଆଗ ଟିକେ ନାଚି ଦଉଛେ, ଆଉ ଆରମ୍ଭରୁ ଛୁଆମାନଙ୍କୁ କରିଥିଲେ ବୋଇଲେ ଏଇଟା ମୁଇଁ ପକେଇ ଦେଇଛେ। ଆଉ ପ୍ରାଇଜ୍ ମାନେ ଧରିଥିଲେ ସେମାନେ ବି, ବାପ ପୁଅ ଯାଇଥିଲେ, ସମସ୍ତଙ୍କୁ ନଚା ନଚି କରୁଥିଲେ। ନେଇକି ଯାଇଥିଲେ। ତ ଏନ୍ତା ହିଁ କଥା, ସେ ନାଚବାରେ ତ ପୁରା ଡିଜେ ବାଜଲା ବେଲେ ତାର ଗୋଡ଼ ପୁରା କିନି ଆର୍ ନାଇଁ କୁହନ, ଥାବେ ନାଇଁ ରୁହେ ପୁରା। ତ ନାଚା ନୁଚି ସେ କରୁଛେ ବଡ଼ମାନଙ୍କର ସାଙ୍ଗରେ। ଆଉ ସେ ଷ୍ଟେଜ୍ରେ ଯେନ୍ ନାଚବେ କିନି ଛୁଆମାନେ ବି ଥକେ ବି ନାଇଁ, ସେମାନେ ଷ୍ଟେଜ୍ରେ ନାଚିଲେ କହି ତଲେ ବି ନାଚୁଥିସି ପୁରା। ଭିଡ଼ିଓ ଆଣିଥିଲେ କରିକି ଯେ ଦେଖିଥିଲି ମୁଇଁ। ପୁରା ନାଇଁ କହନ୍ ଯେ ନାଚା ନାଚୁଛେ ପୁରା। ଆର୍ ଡିଜେ ବାଜଲା ବୋଇଲେ ମା ଡିଜେ, ମା ଡିଜେ, ଯାଉଁ ଦେଖି ଯିମା, ଦେଖି ଯିମା କରିକି ପୁରା ପାଗଲ କରିଦେସି ପୁରା ହେନ୍ତା। ପୁରା ଡିଜେ ବାଜଲେ ଆର୍ ତାହାକେ ତମେ ଘରେ ରଖି ନାଇଁ ପାର, ତମେ ବାଧ୍ୟ ତାହାକେ ବାହାରକେ ନେବ, ଦେଖିକିରି ହିଁ ଆସ୍ବା ସେ। ବୋଇଲେ ଇନେ ସନ୍ଧ୍ୟା ହେଲେ ସବୁଦିନ ପ୍ରୋଗ୍ରାମ୍ କରୁଛନ୍ କିନି, ବୋଇଲେ ଏଇଟା ଯାଉଁ ଦେଖି, ଯାଉଁ ଦେଖି ବୋଲିକିରି କହିଲା ତ ତାର୍ ବାପା ହେଟା ନେସି ବୁଲେଇ ବୁଲାକି ଆନବେ ବୋଇଲେ। ଆଉ ଆମର୍ ଇ ପଡ଼ାର ଇଟା, ତ ହେନକି ହେଟା ନେଇଥିଲେ, ଏଇଟା ନାଚୁଛେ ସେ। ତ ଏନ୍ତା ହିଁ ଥିଲା ସାଙ୍ଗମାନେ ଆଜିର ଏଇ ବ୍ଲଗ୍‌ଟା। ଆଶା କରୁଛେଁ ଆଜିର ଏଇ ବ୍ଲଗ୍‌ଟା ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ମୋର୍ ଚ୍ୟାନେଲ୍ ଯିଏ ବି ନୂଆ ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିରି ହିଁ ଯିବେ। ଆଉ ଇଟା ତ ଡେଲି ଭିଡ଼ିଓ ହିଁ କରି ନାଇଁ ପାରବାକୁ, ଆସବାର୍ ନାଇଁ କ, ଦିନେ 2 ଦିନ, 4 ଦିନ, 5 ଦିନ ଏମିତି ଟାଇମ୍ ଟେବୁଲ୍ ବି ଠିକ୍ ନାଇଁ ହେବାକ। ତ ତଥାପି କଣ୍ଟିନ୍ୟୁ କରୁଛେଁ, ମାନେ ପୁରା ନାଇଁ ପକାବାର୍, ବନ୍ଦ ନାଇଁ କରବାକ, 10 ଦିନେ, 5 ଦିନେ ଏମିତି ସପ୍ତାହକୁ ଗୋଟେ ହେଲେ ପକାଉଛେଁ। ତ ପ୍ଲିଜ୍ ସାଙ୍ଗମାନେ, ମୋର୍ ଚ୍ୟାନେଲ୍‌କେ ଟିକେ ବି ସବସ୍କ୍ରାଇବ୍ କରବେ, ଆଉ ଯେନ୍ ନୂଆ ଆସନ୍ ପ୍ଲିଜ୍ ସବସ୍କ୍ରାଇବ୍ କରିକିରି ହିଁ ଯିବେ। ତ ରହୁଛେଁ ସାଙ୍ଗମାନେ, ବାଏ ବାଏ।